ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ଆମେ ବି ସମସ୍ତେ ଭଲରେ ଅଛୁଁ। ତ ବହୁତ ଦିନ ପରେ ଆଉ ଭିଡ଼ିଓଟା ଗୁଟେ ବନାଲି। ଦେଖୁନ୍, ଏଟା ମୁଇଁ ସକାଲ ସକାଲ ଉଠିକିରି ବାସନ୍ ମୁସାନ୍ ମାଞ୍ଜି ଦେଲିନ ଆଉ କାଠି କରତେଟା ବାହାରୁଛେଁ। ଗରୁକେ ନେଇ ଛାଡ଼ବି। ତ ନନୀ କହୁଛେ ଛେଲ୍ ଦେଖାମା ବେଲେ ଦେଖାବି। ଇନେ କା ଇ ମାଇଟା କିନି ତିନଟା ଛେଲ୍ ପକେଇଛେ। ମୁଇଁ ତ ଆପଣମାନକେ ଦେଖାଲି ଏଟା ଦୁଇଟା। ତାପରେ କା ମୁଇଁ ଏଟା ଗୋବରଟାକେ ଉଢ଼ାବି କହେଲି ଆଉ ଗୁହାଲ୍ ଘରକେ ସଫା କରବି କହେଲି। ଏଟା ଗୋରୁଟାକେ ନେଇ ଛାଡୁଛେଁ। ତ ଯେନ୍ ଦିନ ନନୀ ଶୁଇସି, ହେ ଦିନ ମୁଇଁ କାମ୍ କରସି, ଯେନ୍ ଦିନ ନି ଶୁଏ, ତାକେ ଖାଲି ପାଖରିକିରି ବୁଲାସି। ତ ସବୁ କାମ୍ ଆମର୍ ଜେଠେନ୍ କରସନ୍। ତ କେନ୍ ଦିନେ ମୁଇଁ କାମ୍ କରସି, ମୋବାଇଲ୍ ଥିସି, ହେ ଦିନ ଖାଲି ଭିଡ଼ିଓ ବନାସି। ଆମର୍ ଆଡ଼େ ଦେଖୁନ୍, ଆମର୍ ଗାଁର ସକାଲର୍ ନଜାରା କେତେ ସୁନ୍ଦର। ତ ବେଲ୍ ଉଦୁଛେ ଏଖେନ୍, ଟାଇମ୍ ହେଇଗଲାନ 6 ବାଜବା ଆଉ 1 ମିନିଟ୍ ଅଛେ। ତ ମୁଇଁ ଇଟା ଏଖେନ୍ ନେଇ ଦଉଛେଁ ଗୋରୁ। ଗୁହାଲ୍ କିରା ସକାଲୁ ଟିକେ ସଫା ସୁତର୍ ନି କଲେ ତ ନି ହେସି, ନି ହେଲେ ପାଏନ୍ ଗିରେ ରହିଯିସି ନା, ସେ ଗୋରୁର ସେ ଟଏଲେଟ୍ କରଲା ପାଏନ୍ଟା। ତ କେହି ନି ନା ବେଲେ ଏଟା ମୁଇଁ ଗୋରୁ ଏଖେନ୍ ଖଲାକେ ନେଇ ଛାଡୁଛେଁ, ପୁଆଲ୍ ଗଦାଥି ବାନ୍ଧିଦେବି। ଏଟା ଆମର୍ ତିନିଟା ଗୋରୁ। ଏ ଗୋରୁଟା ନୁହେଁ ଆମର୍ଟା, ଆମର୍ ବଡ଼ି ମାନକର୍ ହେ, ଆମର୍ ଇସିକା ମାନକର୍ ଯେ ତାଙ୍କର୍ ନେ ନି ନା ଜାଗା, ଜାଗା ବି ଅଛି, ଗୁଟେ ଖାଲି ଗୋରୁକେ କେନେ ବାନ୍ଧମୁ କହିଲେ, ଆମକେ ଦେଇଦେଲେ ହେ 4-5 ବରସ୍ କେତେ। ତ ଇନେ ନା ଥିସି, ହଲ୍ ହୁଲା ଧରସନ୍। ଆମର୍ ଗାଢ଼ା ଖେତ୍ ଗିରା ଅଛେ ନା, ବେଲେ ପାୱାର ଟିଲର ହେନେ ଫସିଯାଏ। ଏଟା ଆମର୍ ଶାଶୁ ମା କାଠ୍ କେତେ ଗଦେଇ ଦେଇଛନ୍ ଦେଖ। ଆଉ ଏଟା ଆମର୍ ବାଏର୍ ଦେହେ ମୁଡ଼ି ରୁ ଅଛେ ଦେଖ। ବାଏର୍ଟା ଏ ଖଲାଟା ଆଉ ଟିକେ ବଢ଼ାଲେ। ଏଠି କାଏଁ କାଏଁ ଗିରା ଚାଷ୍ କରିଛନ୍ ହେଲେ, ଟମାଟୋ ଗିରା ଦେଖ। ଲାଉ, ଭାଜି ଶାଗ୍, ପିଆଜ୍ ଶାଗ୍, ଭେଣ୍ଡି, ଆମର୍ କୁଆଁ ଦେ। ବେଲେ ଇଟା ଆମର୍ ଗୋରୁକେ ହେଦେ ଆନି ଆସିଲି, ଏଖେନ୍ ଇନେ ବାନ୍ଧି ଦେବି। ଆମର୍ ଖତ୍ ଦେଖ କେତେ ଗୁରୁଟେ। ଆଉ ଆମର୍ ଏନେ କିନି ଇହାଦେ ଆଉ କାଠ୍ ଦେଖ, ମୋର୍ ଶାଶୁ ମା କେତନି କେତେ ବୁହିଛନ୍, ଧୁମ୍ ବୁହିଛନ୍। ଆମେ ନା କୁଡ଼ିହା ଗିରା, ହଁ, ତାର୍ ବହ ଗିରା, ବହ ଢୁକେଇଛେ, କିଛି ଫାଇଦା ନି ନା ମୋର୍ ଶାଶୁ। ନା, ବୁଢ଼ୀ ଲୋକଟା ଯିସି, କାଏଁ ତ କରବ? ଯାଉଛନ୍ ପଛେ, ଆମର୍ ଛୁଆ ପିଲା ବଡ଼୍ ହେଲେ ଆମେ ଯିମୁ ଫେର୍ ଜଙ୍ଗଲ୍। ଏଟା ଏତ୍କି ଗଦେଇ ଦେଇଛନ୍ ହେନେ। ଆଉ ଗୁଟେ ଜିନିଷଟା ଆପଣମାନକେ ଦେଖାବି। ଏଟା କାଏଁ ଗଛଟା ଆପଣମାନେ ଚିହ୍ନି ପାରୁଛନ୍? କିଏ କିଏ ଚିହ୍ନି ପାରୁଛନ୍, କମେଣ୍ଟରେ ବତାବ ତ। ଦେଖ, ଏଟା କାଏଁ ଗଛଟା ହେ ଯେ। ଭଲ୍ କିନା ଦେଖେଇ ଦଉଛେ। ପତରଟାକେ ଦେଖିକିରି ଆପଣମାନେ ଚିହ୍ନିବେ ହେଲା। କମେଣ୍ଟରେ ବତାବେ, ଯଦି ନି ଜାନବେ ହେଲେ ମୁଇଁ ବତେଇଦେବି। ଆମର୍ ଗାଁ ଗହଲି ଥି ଦେଖ, ଇଟା ଗୋବର୍ କେନ୍ତା ସୁଖାସୁଁ, ଆଉ ଇଟା ଜଲାସୁଁ ଫେର୍। କାହାର୍ କାହାର୍ ଥି ଏନ୍ତା ଗୋବର୍ ଗିରାକେ କରସତ୍, ଥାପିକିନା ସୁଖାସ, କମେଣ୍ଟରେ ବତାବ। ମୁଇଁ ଏଖେନ୍ ରିଟର୍ନ ଘର୍ ଆସୁଛେଁ। ଦେଖ କେତେ ଖରା ଦେଲାନ, ବହୁତ ଖରା। ଏଖେନ୍ ଇଆଡ଼ୁ କ୍ୟାମେରାଟା ଭଲ୍ ଦେଖା ନାଇଁ ଯିବାର୍। ନନି ଶୁଇସି ବେଲେ କାମ୍ କରି କାଜେ କା ପାରସି, ଆଉ ନନି ଯଦି ନି ଶୁଇସି, ରାତି ଆଜ୍ 1 ବଜେ ଉଠଲା ଆଉ 3 ବଜେ ଲେଖେ ଶୁଇଲା ବେଲେ ମୁଇଁ ଫେର୍ ଟିକେ ଶୁଇଲି ଆଉ ଜଲ୍ଦି ଉଠଲି। ହେଲେ କେଭେ କେଭେ ତ 5 ବଜେ ଦେସି, କେଭେ କେନ୍ତା ତ କେଭେ ଲେଟ୍ରେ ଉଠ୍ସି ବେଲେ ମୁଇଁ ଫେର୍ ତାଙ୍କର୍ ସାଙ୍ଗେନ ଉଠ୍ସି। ତ ଆଜକା ନି ଶୁଇଛେନ, ନିହା ଉଠେ ବେଲେ ମୁଇଁ ଉଠଲି ଆଉ କାମ୍ ବୁତା କରିଦେସିଁ କହିଲି, ଆଉ କାମ୍ ବୁତା କରିଦଉଛେଁ। ଆମର୍ ଦୁକାନ୍ ଦେଖ, ସୀମାଟା ଝାଡୁ ଝୁଡା କରିଦେଇଛନ୍, ଖୁଲବାର୍ ଖାଲି ବାକି ଅଛି। ଖୁଲବେ ତାର୍ ବାପା ଏଖେନ୍ ଆସିକିରି, 6 ବାଜଲାନ। ଦେସି ଗୋବର୍ ଗୁବାର୍ କେ ଉଣ୍ଢେଇ ଉଣ୍ଢା ଦେସି। ନନି ଶୁଇସି ହେଲେ କାମ୍ କରିକା ଯେ ପାରସି, ନନି ଉଠଲା ହେଲେ ନି ପାରେ। ତ ଆଜି